ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ସ୍ୱାଗତ କରୁଛେ ଆଉ ଗୁଟେ ଆମର ଅଲଗା ଭିଡ଼ିଓକେ। ସମୟ ହେଲା 8, ଆଉ କଥା ହଉଥିଲେ ଆମର କମିଟି ବାଲେ ଯେ ଆଜି ପିକନିକ୍ ଯିମା ବୋଲି। ବୋଧେ ପିକନିକ୍ ଯିମା, ତ ଦେଖ କେତେ ଦୂର କେତେଟା ଲୋକ୍ ହଉଛନ୍, କାଣା ନାଇଁ। ଚିକେନ୍ ନେମୁ ବୋଲି କହୁଥିଲେ। ଦେଖ କେତେ ଦୂର ଆମର ପିକନିକ୍ଟା ଷ୍ଟାର୍ଟ ହେବା। ସୁଭଦ୍ରା ଯୋଜନା ଆପ୍ଲାଏ କରି, ଏତେ ଭିଡ଼, ଏତେ ଭିଡ଼ କହି ନାଇଁ ପାରେ, ଯେନ୍ଟା କି କ୍ଲିପ୍ ତମକେ ଡାଲି ଦଉଛେ। ତାପରେ ଭେଟମା ପିକନିକ୍ର ଭିଡ଼ିଓ। ଆମର ପିକନିକ୍ ଖତରା ପିକନିକ୍, 2 ବାଜି ଗଲେନ ସମୟ, ବାକି ଏବୁନୁ ବାହାରବାର ନାଇଁ ତାର। ଚିକେନ୍ ଆନି ଗଲା ଲୋକ ଆବାର ପତେ ନାଇଁ ଆସବାର ତା। କେତେ ବେଲକେ ଖାଇମୁ କାଣା ଯେ କୁହା? କେତେ ବେଲେ ଖାଇମୁ ଏଟା? କେତେ ବେଲେ ରାନ୍ଧମା, କେତେ ବେଲେ ଖାଇମୁ? କାଁରେ କେତେ? କିଏ ଆଇଛେ ବୋଲା ନାଇଁ। ନାଇଁ ହୋ ଭଞ୍ଜା, ଭୋକ୍ ଲାଗଲା, କେତେ ବେଲେ ଖାଇମୁ? ହଁ। କେତେ ବେଲେ ଖାଇମୁ? 2 ବାଜଲା ପିକନିକ୍ ଯିବା। ଧାନ। ତ ବାକି ଲୋକ୍ ଅଛନ୍, ଆମେ କାଠ୍ ବେଟବାକେ ଆସିଛୁଁ। କାଠ୍ ଯୁଗାଡ଼ କର୍ମା, ଚୁଲ୍ ବନାମା। ଆଉ ସେମାନେ ସବୁ ତ ସରିଥିଲା, ଚାଉଲ୍ ନାଇଁ କିଣିଥାଇ, ତ ଚାଉଲ୍ କିଣିକିନା ଆସବେ ବୋଲି କହୁଥିଲେ। ତ ଆମେ ଯାଏସୁଁ, ଏଇ ଗଛ୍ ତଲେ ଆମେ ବନାମା। ସିନାପାଲିରେ ଏଇଟା ଗୁଟେ ପିକନିକ୍ ସ୍ପଟ୍ କହେଲେ ଅତ୍ୟୁକ୍ତି ହବ ନାହିଁ, କାରଣ ସବ୍ ଲୋକ୍ ଇନ ଏକା ପିକନିକ୍ କରସନ୍। କେତେ କେଜି ମାଂସ ଅଣା ହେଇଛେ ରେ? ନାଇଁ ଜାନୁ। ଟୋଟାଲ 14ଟା ଲୋକ୍, କେତେ କେଜି ମାଂସ ଅଣା ହେଇଛେ? ତ ମାଂସ ଆଣି ସାରଲେନ, ବଟ୍ ନାଇଁ ପଚରା ହି। ଇନ ଏକା ହେବା। ପାଣି ପଡ଼ଲେ କାଁ ହେଲା? ଇନ ଏକା ହେବା। ଫୋନ୍ କରୁ ପଚରାମା। ଇନେ ତ କାଁ କାଁଟା ମାନେ ବନେଇଛେ ଏତେ। କାଠ୍ ତ ଅଛେ ବୋ। ଇଟା କେନ୍ ଯେ ତସି ଦେଇଛେ କେଁ ଯେ ବୋ, ରଫା ମାରି ଦେଇଛେ ତ। ବହୁତ ସୁନ୍ଦର ଥିଲା ଏଇ ଜାଗାଟା, ବାକି ବର୍ଷା ପାଣି ଯୋଗୁରୁ ଇନ ହେଲା ନା 3 ମାସ ଖଣ୍ଡେ କି 2 ମାସ ହେଲା ପିକନିକ୍ ଆଉ କିଏ ନାଇଁ ଆସିଥିବେ, ଯେନ୍ଟା କି ଆମେ ନେକ୍ସଟ ଥରେ କରିଥିଲୁ, ଏଇଟା ଚୁଲା ଇନ କରିଥିଲୁ। ତ ଏବେ କାଠ୍ କେନ୍ତା କରମୁ? କାଠ୍ ମାନେ ଝିଟିକା ମାନେ ମିଲିଯିବା, ବାଉଁଶ ଫାଉଁଶ ମାନେ ନା। କାଠ୍ ନାଇଁ ବୋଲ। କେନ୍ ଜାଗା ଯିମୁ, ସେ ଜାଗା ନାଇଁ ରେ, ହେ ଜାଗା ନାଇଁ ତ ବନା ହେବା ବୋ, ହେ ପାଖେ। ହେ ପାଖେ ଯେନ୍ ଅଛେ ଜାଗା, ହେ ରୋଡ ତେନେ ପାର, ହେଟା ବି ଭଲ୍ ଅଛେ। ହେ ରୋଡ ପାଖେ ଯେନ୍ ପଡ଼ିଆ ନି ଅଛେ, ହେନ୍ତି ଅଛେ, ଯେନ୍ ତୁ ପିକନିକ୍ କଲେ। ଦେଖମା ଜାଗାଟା। ସେ ଇ ଲୋକ୍ ତ ପ୍ରତ୍ୟେକ ବର୍ଷ କରସନ୍, ବାକି ଏଥର ଗଛ୍ ଖୁଟ୍ ମାନେ ଅଧିକ ହେଇଯାଇଛେ ଯେ ହେବା। 2:30 ହେଲା ନା, ଆସୁଛୁଁ ଆସୁଛୁଁ କହି କିଏ ବି ନି ଆସବା। ପୁରା ଖାଲି ଖାଲି ଛିନା ଛିନା। ଗଛ ତଲେ ରହିଛୁ, ବର୍ଷା ହେବାର ସମ୍ଭାବନା ହେଲାନ। ବଡ଼ ଗଛଟେ, କେତେ ବଡ଼ ଗଛ। ଆମେ ଓନ୍ଲି ତିନ୍ ଜଣ ଆଇସୁଁ, ଯେନ୍ଟା କି କାଠ୍ ଯୁଗାଡ଼ କରବା ଲାଗି, ଚୁଲା ରେଡ଼ି କରବା ଲାଗି। ହେଲେ କାଠ୍ ବି ଯୁଗାଡ଼ ନାଇଁ ହେଇପାରି, ଆଉ ଚୁଲା ତ ଅଛେ ନା ପାଖେ। ଓଡ଼ିଆ ନେ କାଏଁ ଓଡ଼ିଆ ବୋଲ। ବସିକରି ଖାଇବା ଲାଗି ଅସୁବିଧା ହେବା, ତ ଆମକେ ଇଟା ମାନେ ଘିଚବା ପଡ଼ବା। ଆସବେ 14ଟା ଲୋକ୍ ବସବେ ନା, ଆମକେ ତିନ୍ ଜଣକେ କାଏଁ ଲାଗି ପଠେଇଛନ୍? ଚୁଲା କାଠ୍ ରେଡ଼ି କରବା ଲାଗି। ଇଟା ଆମେ ରେଡ଼ି ନି କଲେ ଆମକେ ଗୋଏଲ ଦେବେ ନା। ସେମାନେ ମାଲ୍ ମସଲା ସବୁ ନେଇକିନା ଆସୁଛନ୍। ତ ଇଟା ସାଫ୍ କରିକିନା ଭେଟମା। ଆମକେ ଇଟା ଗଡ଼ିଆ କରବା ପଡ଼ବା। ଇ ବୁଆ, गलत हो जाएगा। क्या वो ବାଡ଼ି ବୁଡ଼ା ଅଛେ କି କାଁଟା? ଏ ସାଲା ନକଲି ବାଡ଼ି। ହଁ, ଏଟା ବଢ଼ିଆ ମଜବୁତ। ଖଣେ ଖୋଦିବ କେନି, ତାପରେ ଆର୍ ଖଣେ ହେଲେ ଆର୍ ଖଣେ ହେଟା କରବ। ହେଟା ତ ଆର୍ ପୁରା ହେଟା କରିଦେବେ କେନି। ହେ ଗଞ୍ଜେଇ ରସି କରି ଆନଲେ ତ ବ୍ଲଡ ହେବା ନା ବାବୁ। 30 ସେକେଣ୍ଡ କର। ଆମର ଚୁଲ୍ ହେଇଗଲା ରେଡ଼ି। ଗୋଟେ ଗୋଟେ ଲୋକର ବି ଆଉଛନ୍, ଗଞ୍ଜ ବି ହେଲା ରେଡ଼ି। ଚୁଲ୍ ରେଡ଼ି ହେଲା, ବସ୍ କାଠ୍ କେନ୍ତା କରମୁ, କାଠ୍, କାଠ୍, କାଠ୍। ହେଁ? କାଠ୍ ବନା କରି ଦୁଇ ଚାର୍ ଖଣ୍ଡ ଆନିଥିଲେ ସିନା। ବାକି ବହୁତ ସୁନ୍ଦର ଦିଶୁଛେ, ଜଙ୍ଗଲ ପାଖେ ପାଖେ ଅଛି, ଦେଖ ତ। ଗୋଟେ ଦିନ ଜୁନ୍ ହେଲେ ବିରିୟାନୀ ଦୁଇ ଦୁଇଟା ତିନି ତିନିଟା ପ୍ୟାକ୍ କରି କରି ହେ ନେକେ। ହେ ଟିପି କେ ଜୁନା ହେ ପୁରା ହେ ଟିପି କେ। ହେ ଟିପି କେ। ଏଟା ଧରେ ବାକି, ଏଟା ଧରେ ବୋଲେ। କେତେ ଦୂର ହେବା ବାକି? ଟିପିକ୍ ଯିମା। ଆମେ ଆଇବାଟା ତ ଜଲଦି ଆବ ବାକି। ହେ ଟିପିକେ ଦରକାର, ହେ ଟିପିକ୍ ଯାଇ ହେତା ବି କେ, ହେ ଟିପିକେ। ଯାଇଛନି ନାଇଁ? କେନ୍ ଯାଇଛେ? ବିକ୍ରମ ପାଲକା କହିছে। ହେ ଠକସନ୍ ହେ। ହେତ୍କି ଦୂରକେ ଗଲେ କେ ଜାନେ, ଫିରବାଟା ଇମ୍ପସିବୁଲ ହେ। କେନ୍ ଜଙ୍ଗଲ ଭାଲୁ, ବାଘ ଭାଲୁ କେତେ କାଁ କାଁ ଅଛେ ପାନି ଗୁଟେ। ଆମର ଏରିଆ ନେ ବାଘ ଭାଲୁ ନାଇଁ। ସାପ ବି ନାଇଁ ନା ରହ। କେତେଟା ପିଲା ହେଇଛନ୍? 23ଟା। 23ଟା ପିଲା ହେଇଛନ୍, ମୁଇଁ 14ଟା ପିଲା ବୋଲୁଛେଁ। ଆର୍ କେତେ କେଜି ମାଂସ ଅଣା ହେଇଛେ? ତ ଅଣା ହେଇଛେ ଆମର୍ କେତେ କେଜି ମାଂସ ହୋ? 12.5 କେଜି ଅଣା ହେଇଛେ ପରେ ମାଂସ। ଆଉ ତାର୍ ଲାଗି ଜିନିଷ୍ ପତର୍, ଚଟନି ଦାଲ୍ ଫଟନି ଦାଲ୍। ପିକନିକ୍ ଆସିଥିଲୁ। ଆଉ ଏଇ ଟାଇମରେ ଆମେ ଝୁଲୁଛୁ। ଏ ଗଛ, ଛୋଟ ବେଲୁ ଆମେ ଝୁଲି ଆଉଛୁ। ଛୋଟ ବେଲୁ ଏ ଗଛକେ ଦେଖୁଛୁ। ଆଜକେ 30-35 ବର୍ଷ ହେଲା ଆମେ ଦେଖି ଆଉଛୁ। ବହୁତ ବଢ଼ିଆ ସୁନ୍ଦର ଗଛ। ବଢ଼ିଆ ଅଛି ଝୁଲବା ଲାଗି। ତମେ ଝୁଲ ବଲଲା ତମର ବାପା ମନା କଲେ। मैं तो पहले आपको बोली। कहाँ जा रहा है बाप? ଆଜା। ଧାନ କଚା ଅଛେ, ବହୁତ ସୁନ୍ଦର ଦିଶୁଛେ, ଅରିଜିନାଲ ଧାନ। ଏନ୍ତା ଭିଡିଓ ନାଇଁ ମିଲେ ବୋ ବାହାରକେ ଗଲେ ଆମକେ। ପୁରା ଚାରିଆଡ଼େ ଗ୍ରୀନ, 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 ଗ୍ରୀନ। ଖଜୁର ଗଛରେ ନାନ୍ଦରେ କେନ୍ତା ହେବା ହୋ? ହଁ? ଏ ଆଉ ଶୁଖଲାଟା ମାନେ ଘିଚ ରେ। ତଲଟା ଯେନ୍ ମୁଡ଼ି ଯାଇଛେ କେ, ହେଟା ହିଁ ହେବା। କାଠ ଯୁଗାଡ଼ ଚାଲିଛେ। କାଠ ଅଧା ଲୋକ ଆଣୁଛନ୍ ବୋଲି କହୁଛନ୍। ହଁ, ହେଟା ଆରାମସେ ଭାଙ୍ଗି ଭାଙ୍ଗି କରି ହେଟା କରିଦେମୁ ନା, ଫିକ୍। ହଁ। ଏ ଯୋ ତମେ ଘିଚ, ଏ ଦୀପକ। ବସିଥିବୁ ରେ, ଯା ରେ ଘିଚ। ନାଇଁ ବା, ହୋ, ଯା ହୋ। ହେ ରେ ବାବୁ, ଦେଖ ରେ, ପଥର ଇଟା ଅଛେ ରେ, ଭାଙ୍ଗବାର, ଏଟା ହେବା ରେ। पिकनिक का मैनेजमेंट मास्टर, सब कुछ ये देखते हैं, खाना बनाना से पीना, A to Z। ପାନି ନାଇଁ। ଆର୍ କଣ ଓସାର କରମୁ କେ ଚୁଲାକେ? ନାଇଁ, ନାଇଁ, ଅନଲିମିଟେଡ। ସବକର ଭିଡିଓ ଖଣ ଖଣ ହେବା। ସବୁ ହେଟା କରା ହେଇଥିଲା। ହଏ, ହଏ, ନା, ଜକ୍ ମାନେ, ଏଇ ଜକ୍ ସବୁ ଅଛେ। କେଚୁଆ। କେଚୁଆ ଖୁବ୍ ଅଛେ। ହେଟା ହେସି ନାଇଁ ଆଉ। ଖୋଲି ଖୋଲି ନେଇ ଖୋଲି। ମାଛ ଧର। କେନ୍ଟା ଢୁଲବା? ଯେ ମାମୁଁ ତ ପ୍ଲେଟ୍ ଖଣ୍ଡେ ମଜବୁତ ହେଲେ ବଫି କରବ। ଖୁବ୍ ଚଉଡ଼ା ନାଇଁ କରନ ବେ। ନାଇଁ ବାବା, ଏଇଟା କାଠ ଲାଗବା ଗୋ, କାଠ ତଲେ ରହବା। ସେ ଲଗା। ତିନ୍ ଫୁଟିଆ କାଠି ଆନି। ଡାଙ୍ଗେନେ ଯଦି ଇଟା ନାଇଁ, ସେ ଗୋଟେ ଖୁନ୍ଦି ବହା ତ ବଲ ତ କେ ଜାନେ ଦୁନିଆ ପାଗଲ ବି ହେତା ବି। ୱାଇ। ଓଏ ହୋ। ସେ ଭାଗରଥୀ କେ ନାଇଁ ଦେଖବା କେ ଗୋ। ଏ ମଣ୍ଟନ ମେନ୍ ବାଲା। କାଁ ମେନ୍ ବାଲା? ହେଟା ଢୁସ୍କଲି ଯାଉଛେ ବାଟ, ଡେବ୍ରି ସାଇଡ୍ ରଟା। ହଁ, ହେତି କାଁ ଲାଗେ ପଥର ଗୋଟେ ହେ। ଇଆଡ଼େ ଡାଲି। ହଁ, ରାଇଟ୍ ସାଇଡ୍। ଉଠାଅ, ଉଠାଅ, 1 ମିନିଟ୍ ଉଠାଅ ଖାଲି। ଆଚ୍ଛା, କ୍ୟାସ୍ ଦେବେ କି ଆକାଉଣ୍ଟ ପଠାବେ? ହଁ, ପଠାଲେ। କି ପଠାନ୍ତି ହେବା କାଏଁ ହେଟା? ହଁ, ଚଳ ଫେଲା। ହେନ୍ତି ହେବା। ଜଲ୍ଦି, ଜଲ୍ଦି। କାଟି ଜଲ୍ଦି। ଜଲ୍ଦି ନା, ହେଟାକେ ଟୁକରା ଟୁକରା କରବା, ଧୋଇ ଦଉଛି। ବହୁତ ସୁନ୍ଦର ବେଡସିଟ୍ ଆନିଛନ୍ ଆମର୍ ଦଲ୍। ଇନେ ଚାଲିଛେ କଟା ବଛା ଆମର୍ କୁକ୍ ମାନେ। ଠତନେ ନାଇଁ ଘିନ, ପଇସା ଦେଇକରି ଘିନଲେ ସିନା। ଖା, ଟିଫିନ ଖା। ଚାଉଲ ତ ନାଇଁ ଲଗା ନା, କେନ୍ ଖାଇବା କେନ୍ ନାଇଁ ଖା। ବାବୁ, କିଶୋରୀ। ଖାଇଦେଲି ନା। ହଁ, ଜଲା ଲାଗଲା। ନାଇଁ ଲାଗବା। ଫିର୍ କେନ୍ତା ସେ? ରାନ୍ଧବା ଲୋକ୍ ରାନ୍ଧୁଛେ, ତ ଆମେ ଖାଇବା ଲୋକ୍ ବସିଛୁ ଖାଲି। ପିକନିକ୍ ଆସିକିନା କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ଏକ ନମ୍ବର ଲାଗୁଛେ। ଜନ୍ନତ ଆସିଲା ଏନ୍ତା ଲାଗୁଛେ। ଜନ୍ନତ ଆସିଲା। ଅପଲୋଡ କର, ଅପଲୋଡ କରି କେତେ ଲୋକ୍ ଦେଖୁଛନ୍? ଧୁଆ ଚାଲିଛେ। ଡାଲି ଦେଇଥିତି ବୋଲେ ସଫା ନା କ୍ଲିୟର। ଭୁଲ ହେଇଗଲା। ଆର୍ ଟିକେ ପଢା। ତମେ ତ ବାବା ନି ପତା ହିନେ ଯିବା ବେଲେ। ଏ ବାବା, ମୁଇଁ ଏବେ ହେନେ ବି ମେହନତ କରମି, ବାକି ଆମେ ବୁଝତୁ କି ନି ଯେ କିଛି ଗ୍ୟାରେଣ୍ଟି ନି ଗୋ। କାଁ କାଁ ବୋଲେ ଡୁଲି ନା ସାର୍ ମାରା। ଭାତ ଶାଗ ରେଡି ହେଲା, ଆମେ ଯାଉଛୁଁ ଡ୍ରିଙ୍କ ଆଣି, କୋଲ୍ଡ ଡ୍ରିଙ୍କ ଆଣି। ଭାତ ଶାଗ ରେଡି ହେଇଥିଲା ପିକନିକର, ତ ଆମେ କୋଲ୍ଡ ଡ୍ରିଙ୍କ ନେବାକେ ଆସିଥିଲୁ କେ, ଆଉ ଆମେ ଜଷ୍ଟ କୋଲ୍ଡ ଡ୍ରିଙ୍କ ଧରି ସାରିଲୁ। ଆମର୍ ଜାଗାକେ, ଯେ ଗାଁରୁ ବାହାରିଛୁଁ। 25 ଲିଟର୍ସ ବାଲା। ଚାଲ, ସ୍ପଟ୍ ଦେଖିବା କଥା। ଗାଡ଼ି ବିଷୟରେ ଡିସ୍କସ୍ ଚାଲିଛେ। କେନ୍ କେତେ ଚାଲବା, କେତେ କେନ୍ ଆଭରେଜ, କେତେ ପଲସର, ଆକ୍ଟିଭା, ହିରୋ ହୋଣ୍ଡା। କାଟା ହୋ? ପିକଅପର ରହିସି ପ୍ଲାନିଂ। ହିରୋ। ହେ ବେଶୀ ସେଟା ନାଇଁ କହେବା। ମୁଇଁ ତ ଆମେ ଇଞ୍ଜିନିୟର ମାନେ କଥା ଅଛନ୍, ଶୁନମା। ମୁଇଁ ଅଲଗା କହୁଛେ, ହେଲା। ଆମେ ପିକଅପ୍ କଥା ହିଁ କହୁଛୁ। Pickup, pickup. Right ନା? ଇଟା ଜଲଦି ଧରବା, ହେଟା ଲେଟ୍ ନେ ଧରବା। ଧରବା, ହଏ। ଦେଖଲ ତ, ଶୁନଲ ଇଞ୍ଜିନିୟର ମାନଙ୍କର କଥା। ମୁଇଁ ତ ହେଲୋ କାଲି ଆର୍ ହେଲୋ। ଧନିଆ ବି ନାଇଁ ଡାଲବା ତ। ହେଲା ନା, ହେଲା ନା। ମାଂସ କେବେ କରଲେ ଭଲ ନାଇଁ ହୋ, ସିଝଲା ନା। ଲାଭ ନାଇଁ। ଲଗା ହେଇଛେ ନା, ବନା ଅଛେ ନା, ତମେ ବରସ ଫରସ କର ମାନେ କିଛି ନାଇଁ, ଗେନ୍ଧା ଆର୍ ସବକେ ସବୁ ଫାଲତୁ ଫାଲତୁ ଟାଇମ୍ ୱେଷ୍ଟ। ଭାତ କାଢ, ଭାତ। ଏ ମନ। ରେଡି। ଏ ମନ। ପିକନିକ ରେଡି ହେଇଗଲା, ଭାତ ଶାଗ ସବୁ ରେଡି ହେଇଗଲା। ଏବେ ଖାଇମୁ, ସମୟ ହେଇଗଲା 6ଟା। 6 ବଜେ ପିକନିକ କେବେ ଖାଇଛୁ? ଏ ତରୁ। ଗୋଟେ କଥା। ନାଇଁ, ନାଇଁ। ଏ, ସବ୍ କହ, ଏ, ଶେଖର, ତୁଇ ଲୋ ଥିଲୁ, କାଁ ବୋଲା ଆଇଲା ରୋ? ହଁ ଭାଇ, ଖାନା। ମୁଇଁ ନି ଖାନା। ଚୁପ୍ ଆର୍ ଖା, ଡିସ୍କସ୍ ନି କରନା। କେତେ କାଣା କରବ ନା। ଏ ମାନେ ଖିଲା ଅଛେ ହୋ, ଏନେ। ଚୁପ୍ ପଡ଼, ମୁଇଁ ସବକର ଜାଗା। ହଁ। ନାଇଁ, ନାଇଁ, ଯିବା, ହେ, ଚାଲ ତ। ଗାଡ଼ି ଛାଡ଼ଲା କି? ହଁ, ଓକେ, ବାବା। ଏ ଗାଡ଼ି ଛାଡ଼ଲା କି ନାଇଁ? ହଁ, ହେଲା ନା, ହେଲା ନା, ବାବା। ଦୁଇଟା ନେଲା। ଦୁଇଟା ଗାଡ଼ି ନିଅ। ଆମର ପାନି ବୋତଲ କେନେ? ପିଲାକ ବାହାରଲା କେ କଥା ନା, ତେଲ ନି କହି ପାରେ। 6 ବଜେ ଆମେ ଷ୍ଟାର୍ଟ କରୁଛୁ। ଏ ପିକନିକ ଲାଗି ଇଟା କରୁଛୁ, ଡରି ଡରି କହୁଛୁ। ଜୋର ସେ କଣ କଲେ? ଯିବା କେଁ? କେନ୍ତା କି ବେଲ ବୁଡ ସେ ବୁଆ? ଏ ବନ୍ଧୁ। ନାଇଁ, କହିବ ମତେ ହେଲା, ମୁଇଁ ନାଇଁ ଦେଲେ ମୋର୍ ବୁଆ। ଭାତ ରଖିଥା ନାଇଁ। କାଁ ହେଲା ନି ଦିଅ? ବିୟର ଦାଦା, ନାଇଁ ଖାନା। ଚାଲ ବିୟର ପିଇମୁ। ପସନ୍ଦ ଯଦି ମୁଇଁ ବିୟର। ପିକନିକ ସରଲା, ସମୟ 6:30। ବ୍ଲଗଟା ଶେଷ।